ସବକେ ମୋର୍ ଜୁହାର। ଚଲୋ ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ତ ଇଟା ସକାଲୁ ସକାଲୁ ମୁଇଁ ବ୍ରଶ୍ ଫ୍ରଶ୍ କରି ପକାଲିନ ଆଉ ନାସ୍ତା କର୍ଲି, ଆଉ ଇଟା ଗାଧି ବାହାରୁଥିଲି ବେଲେ ଭିଡିଓ ଟିକେ ବନାସିଁ କହିଲି। ଚଲୋ ଜଣକେ ତମକେ ଦେଖଉଛେଁ। ଆ ଦେଖ। ଆଉ ଦେଖ, ଯିଏ କି ମତେ ଛୁଆ ବେଲେ, ମାନେ ଛୋଟ୍ ନୁ ବଡ଼୍ ଯିଏ କରିଛେ, ସେଟା ଇଏ। ଇଟା। କେତେ ଖୁସ୍ ଦେଖ, କ୍ୟାମେରା ଥି ନିଜର୍ ଫଟୋ ଦେଖିକରି ନା। ମାନେ ମୋର୍ ଜନମ୍ ନୁ ଧରିକରି ପୁରା ଏତେ ବଡ଼୍ ହେବାର୍ ତକ୍ ଇତାର୍ ସାଙ୍ଗେ ନ ମୁଇଁ ରହିଛେଁ। ମୋର୍ ଗଧା ବୁଡ଼ା, ଖାନା ପିନା ସବୁ ଇଏ କରୁଥିଲା। ସେ ନି କହେସନ୍ କାଏଁ, ଗୁଟେ ଯେନ୍ ଦେବକୀ ଆଉ ଗୁଟେ ଯଶୋଦା ବୋଲି, ଇଟା ଏ ସେ ଯଶୋଦା, ଯଶୋଦା ମା ମୋର୍। ମତେ ସଙ୍ଖଲି କରି ଏଖେନ୍ ମୋର୍ ଛୁଆକେ ଫେର୍ ସଙ୍ଖଲି ପକାଲାନ। ଆଉ ସଭେ ଭାବୁଥିବ ଆ ଯା କହୁଛେ ବୋଲି, ଆମେ ଛୋଟ୍ ବେଲୁ ଏନ୍ତା ନ ଶିଖି ଯାଇଛୁଁ ବେଲେ ଏଖେନ୍ ଆଉ କେନେ ଚେଞ୍ଜ କରି ହେବା। ତ ଇଟା ଦେଖ, ବେଲ୍ ବୁଡ଼ି ଗଲାନ, ସକାଲେ ଆଉ ଭିଡିଓ ନି ବନେଇ ନି ପାରଲିନ। ସକାଲେ ଗାଧି ବୁଡ଼ି କରି ଖାଇଲୁଁ ପିଇଲୁଁ ଆଉ ନିନିକେ ଶୁଆଲା ସୁରେ ଶୁଇ ପଡ଼ଲୁଁ ଯେ 4 ବଜିଗଲା। ତାରପରେ ଏଖେନ୍ ଇଟା ବେଲ୍ ବୁଡ଼ା ନାସ୍ତା ପତର୍ ତ ସାରିଦେଲୁନ ଆଉ ବସିଛୁଁ, ଏଖେନ୍ କାଣା କର୍ମୁ ଭାବୁଛୁଁ। ସେ ଯେନ୍ ସକାଲେ ନି ଦେଖାଲି କେଁ, ସେ ଆମେ ତାକେ ଛୋଟ୍ ବେଲୁ ନ କୁନ୍ଦି କୁନ୍ଦି କହି କହି କରି କୁନ୍ଦି ନ କହେସୁଁ, କେନ୍ତା ଯେ କି ଜାନିଛି। ସେ ତାର୍ ମା ନ ଯେନ୍ ଥିଲେ, ସେମାନେ ବି କୁନ୍ଦି ନ କହୁଥିଲେ। ଆଉ ବେଲେ ସବକରଟା ଶୁନି ଶୁନି କରି ହେନ୍ତା ନ ଅଭ୍ୟାସ ହେଇଯାଇଛି କୁନ୍ଦି କହେବାର୍। ଆଉ ସେ କିନି କଥାବାର୍ତ୍ତା ଲାଗି ନି ପାରେ, ମାନେ ଛୋଟ୍ ବେଲୁ ନ ସେ ହେନ୍ତା। ବେଲେ ହେଥିର୍ ଲାଗି ଆମର୍ ଘରେ ସେ ହମକେ ଛୁଆମାନକେ ସବକେ ଦେଖା ଦୁଖି ସବୁ କରୁଥିଲା। ଆଉ ହେନ୍ତା ନ ସେ। ବେଲେ ଏଖେନ୍ ଆଏବା ସେ, ଆଉ ଆମେ ଆଏସୁଁ କିନି ବେଲେ ଆଏବା, ଆଉ ହମକେ ଦେଖସି ବେଲେ ପୁରା କେତେ ଖୁସ୍ ହେଇଯିସି, ନିନିକେ ଫିର୍ ଦେଖସି, ଆଉ ପୁରା କେତେ ଖୁସ୍ ହେଇଯିସି ସେ। ଚଲୋ, କାମ୍ ବୁତା ହେଲେ ଟିକେ କରୁଁ। ଆଦେ ମୁଇଁ ଇଟା ଭାତ୍ ବସେଇଛେଁ ଆଉ ଦାଏଲ୍ ହେଲାନ। ଟାକି, ଟାକି ଏତେ ବେଲ୍। ମହାରାଜ ଇଟା ପହେଲା ତାକର୍ ଶଶୁର୍ ଘରେ, ମାନେ ବ୍ଲଗ୍ ଥି। କାଣା ଆନିଦେଇଛ? କେତେ ସାମାନ ଅଛି। ଇ ବାକରେ ବି। ଇଟା ପହଞ୍ଚିଲେ କି କାମ୍ ବୁତା। ଦେଖ, ଆମେ ଝାଲମୁଢ଼ି, ଝାଲ ଚନା ଖାଉଛୁଁ। ଇଏ ଉମା ଫ୍ୟାନ୍ ଏ, ଖାଲି ଉମାର ଦେଖଲା ସବୁବେଲେ। ଝାଲମୁଢ଼ି, ଝାଲ ଚନା ଭଲ୍ ବନାସନ୍। କେ ବନାସନ୍, କେନ୍ତା ବନାସନ୍, ଦେଖାବି ଆଉ ଗୁଟେ ଭିଡିଓ ଥି। କାଲ୍ ଖୁବ୍ ଲେଟ୍ ହେଇଗଲା ବେଲେ ଆଉ ଭିଡିଓ ନି ବନେଇନ, ତ ଇଟା ଫେର୍ ଆର ଦିନ କଣ୍ଟିନ୍ୟୁ କରୁଛେଁ। ତ ସକାଲୁ ସକାଲୁ ଇଟା ଦେଖ, ନାସ୍ତା ଥି ମା ଇଟଲି ବନେଇଥିଲା ଆଉ ଚନା ଝୋଲ୍, ବେଲେ ମୁଇଁ ବି ଟିକେ ଇଟା ବନେଇ ଲାଗଲି। ତ ଭିଡିଓକେ ଇନେ ରଖୁଛେଁ। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାର୍ କେ ନି ଭୁଲବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।